ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ଫେର୍ ସେ ଷ୍ଟାର୍ଟ ହେଇଗଲା ମୋର୍ ନ୍ୟୁ ଫ୍ରେଶ୍ ବ୍ଲଗ୍। ତ ଚାଲ ଦେଖମା, ଚଢ଼େଇ କେନ୍ତା ଦର୍ପଣ ଦେଖୁଛେ ଯେ, ଦେଖି ପାରୁଥିବ କେନ୍ତା ଦର୍ପଣ ଦେଖୁଛେ। ତାକେ ଭିତରେ ତା ବାଗିର୍ ଆଉ ଗୁଟେ କେହି ଦିଶୁଥିମେ, ତ ସେଥିର୍ଲାଗି ଭିତରେ କିଏ ଅଛେ କହିକିରି ସେ ଦେଖୁଥିବା ଦର୍ପଣକେ, ତାର୍ ଛାଇକେ ସେ ଦର୍ପଣଥି ଦେଖୁଛେ ବେଲେ କିଏ ଗୁଟେ ଆଏ କହିକିରି କହୁଥିବା। କେନ୍ତା ଦର୍ପଣ ଦେଖୁଛେ ଦେଖ, ଚଷମା ଉପରେ ବସି ଦେଇଛେ ଆଉ ଦର୍ପଣକେ ସେ ଖାଲି ଖୁପୁଛେ। ହେ ଖୁପି ଖୁପି ଦର୍ପଣକେ ଅଧା ଛେଛରି କରିଦେଲାନ ମୋର୍ ଦର୍ପଣକେ। ଡେଲି ଆଏସି ଆଉ ବସ୍ସି ଇନେ ଆଉ ଦର୍ପଣ ଦେଖସି, ଦେଖସି ଆଉ ଭାଗ୍ସି। 24 ଘଣ୍ଟା ତ ଖାଲି ହେଇନେ ବସିଥିସି। ତ ଏ ଲୋକକେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ମନୁଷ୍ୟ ଦର୍ପଣ ଦେଖୁଛେ, ଦେଖୁଛେ ତ ଚଢ଼େଇ ବି ଦର୍ପଣ ଦେଖୁଛେ। କେତେ ମଜା ଲାଗ୍ସି ନା? ତ ଆପଣମାନକେ ନମସ୍କାର, ମୋର୍ ପ୍ୟାର୍ ଭରା ହେତ୍କି।